ଜୁହାର ଦର୍ଶକ ବନ୍ଧୁ, ଗତ ଅଧ୍ୟାୟରେ ବି ଆମେ ଗୁଟେ ଆଡଭର୍ଟାଇଜମେଣ୍ଟ ଦେଇଥିଲୁ, ଯେନ୍ ଚାଷୀ ଭାଇମାନକୁ ବର୍ତ୍ତମାନ ଇହାଦେ ବୁନବାର ସମୟ ପଲେଇ ଯାଇଛେ, ଯେ ଲଗାଣ ବର୍ଷା, 5 ଦିନର ବର୍ଷା ପ୍ରାୟ ଓଡ଼ିଶାର ସମସ୍ତ ଜାଗାରେ ହେଇଛେ। ଆମର ବରଗଡ଼ ଜିଲ୍ଲା ସୋହେଲା ବ୍ଲକର ବି ବହୁତ ଜୋର ବର୍ଷା ହେଇଛେ। ଆର୍ ବର୍ଷା ପରେ ପରେ ଇହାଦେ ଧାନ ଅଛରାବାରଟା, ଧାନ ପଲ୍ହା ପକାବାର ସମୟ ପଲେଇଛେ ଚାଷୀମାନଙ୍କର। ଆପଣମାନେ ହଇରାଣ ହରକତ ନାଇଁ ହେବେ, ବେଶୀ ରେଟରେ ନାଇଁ ପଡ଼ବେ ବୋଲିକରି ଆମର ପ୍ରୟାସ ସବୁବେଲେ ଜାରି ରହେବା। ଯେନ୍ ଆଜ୍ଞାମାନକୁ ଧାନ ମଞ୍ଜି ଦରକାର, ବହୁତ ଲୋକଙ୍କର ମନରେ ଗୁଟେ ଆଶା ଆକାଂକ୍ଷା ଥିଲା। ଗଲା ଥର ଆମେ ଯେନ୍ ଆଡଭର୍ଟାଇଜମେଣ୍ଟ ଦେଇଥିଲୁ ଯେ କେନ୍ କଲରର ଧାନ, ମୁଇଁ ଦେଖେଇ ନଉଛେଁ ଆପଣମାନକୁ ଯେ ଦେଖୁନ୍, ପାଖୁ ପୁରା ଦେଖାବେ। ଇଟା ଧୋବ୍ କଲରର ଆଜ୍ଞା, ତାର ନାଁ ହଉଛେ ସୁରଜ। ଆଉ ଗତ ବର୍ଷ ମୁଇଁ ଇଟା ଘିନିଥିଲି ଭୂଲକ୍ଷ୍ମୀ ସିଡ୍‌ର, 10 କେଜି ଧାନକେ 750, 800 ଟଙ୍କା ନଉଥିଲେ ଆଜ୍ଞା। 10 କେଜି ଧାନକେ 750, 800 ଟଙ୍କା ନଉଥିଲେ। ଇଟା 100ରୁ 120 ଦିନିଆ ଧାନ ଏ, ଖରା ମାସେ ଇଏ 120 ଦିନରେ ହଉଛେ, ଆର୍ ବର୍ଷା ମାସେ 90ରୁ 100 ଦିନ ଭିତରେ ଏଥିର ଅମଳ ଆସବା। ଯେ ଆମକୁ କେଜି ପ୍ରତି ଯେନ୍ ଇଟା 75 ଟଙ୍କା ପଡୁଛେ, ଆର୍ ଆପଣ ଯଦି 10 କେଜିଆ ପରିବର୍ତ୍ତେ 20 କେଜିଆ ଧାନ ଆନବେ, ତ ସେଟା ଯେନ୍ ରିସର୍ଚ୍ଚ ଧାନ ମିଲୁଛେ ଆମକୁ, ସେଟା ବି 750, 800 ଟଙ୍କା ନଉଛନ୍, ଯେନ୍ଟା କି 45 ଟଙ୍କା ରେଟ୍ ପଡୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଆପଣମାନେ ସେହି ଖର୍ଚ୍ଚାନ୍ତରେ ନାଇଁ ପଡ଼ିକରି ମୋର୍ନୁ ଧାନ ଆଭେଲେବୁଲ ଅଛେ, ପୁରା ଗୁଟା ଗୁଟା ପୋଟ ପୋଟ ଧାନ ଆଜ୍ଞା, ବହୁତ ସୁନ୍ଦର ଧାନ, ଏକଦମ ବଢ଼ିଆ ଧାନ ହେଇକରି ଅଛେ। 24 ଟଙ୍କା ରେଟରେ ଆପଣମାନେ ନେବେ। ଆଜ୍ଞାମାନଙ୍କର କେତେଟା କ୍ୱେଶ୍ଚନ ରହୁଛେ ଯେ ଅମଳ କେତେ ହେଇପାରସି। ଆଜ୍ଞା, ଇ ଜାଗାରେ ଗୁଟେ କ୍ୱେଶ୍ଚନ କରମି, ଗୁଟେ ଗାଡ଼ିଟେ ରୁଡ଼େ କେତେ ସ୍ପିଡରେ ଯାଇପାରସି ବଏଲେ, that's depend upon the driver। ସେଟା ଡ୍ରାଇଭର ଉପରେ ଯେନ୍ତା ନିର୍ଭର କରେ, ଆପଣମାନଙ୍କର ରକ୍ଷଣାବେକ୍ଷଣ, ସେଟାକେ ଯତନ ଉପରେ ନିର୍ଭର କରୁଛେ ଯେ ଗୁଟେ ଚାଷୀ କେତେ ଅମଳ କରିପାରବା ଅତି କମ ଖର୍ଚ୍ଚାରେ। ଗତ ବର୍ଷର ଦୁଇ ପ୍ୟାକେଟ ୟୁରିଆ ଦେଇକରି 90 ଡିସମିଲ ଜାଗାରେ ମୁଇଁ 60 ପ୍ୟାକେଟ ଧାନ ଅମଳ କରିଛେଁ ଆଜ୍ଞା, ଇଟା, ଇ ସୁରଜ ଧାନଟା। ଯେ ଆପଣମାନକୁ ସହଜ ସୁବିଧା ହେବା। ଆର୍ ମୋର ଗୁଟେ ଅନୁରୋଧ ରହୁଛେ, ହାତ ଯୋଡ଼ି କରି ଆମେ ନିବେଦନ କରୁଛୁଁ ପ୍ରତ୍ୟେକ ଚାଷୀ ଭାଇକେ, ଯେନ୍ ଦର୍ଶକମାନେ ବି ଦେଖୁଛନ୍, ଯେନ୍ ନମ୍ବର ଆମେ ଦଉଛୁଁ ଆଜ୍ଞା, ଚାଷୀ ରିଲେଟେଡ କ୍ୱେଶ୍ଚନ କରୁନ୍ ଯେ ଧାନ କେତେ ଅମଳ ହେସି, ଅବାନ୍ତର ପ୍ରଶ୍ନମାନେ ନାଇଁ କରୁନ୍। କେତେ ଅମଳ ହେସି ଧାନଟା ଆପଣ ବୁନି ନେବେ, ନାଇଁ ଯଦି ଯତନ କରବେ ଆଜ୍ଞା, 5 ପ୍ୟାକେଟ, 10 ପ୍ୟାକେଟ ବି ହେବା। ଆର୍ ଯତନ କଲେ ଆମର ଏକର ପ୍ରତି ଇଟା 60, 70, 80 ପ୍ୟାକେଟ ଧାନ ତକ୍ ଆସବା ଆଜ୍ଞା। ମୁଇଁ ଯେନ୍ଟା ଅମଳ କରି ସାରିଛେଁ ଖରା ଖେଡ଼ିତୁ, ଯେ ମାତ୍ର ଦୁଇ ପ୍ୟାକେଟ ୟୁରିଆ, ପିରୁଆ ଆର୍ ଗୁର୍ ଦେଇଥିଲି ଆଜ୍ଞା। ପିରୁଆ 10 କେଜି ଆର୍ ଗୁର୍ 3 କେଜି ଦେଇଥିଲି। ସେହି ଦୃଷ୍ଟିରୁ ମୋରଟା 90 ଡିସମିଲକେ 60 ପ୍ୟାକେଟ ଧାନ ଅମଳ ହେଇଛେ। ଆର୍ ଧୋବ୍ ଧାନ ଆପଣମାନେ 24 ଟଙ୍କା ରେଟରେ ଆମେ ଦେଇପାରମୁ ଆପଣଙ୍କୁ। ଆପଣଙ୍କର ସୁବିଧା ଲାଗି ନମ୍ବର ଦିଆ ହଉଛେ ଯେ ୟୁଟ୍ୟୁବରର ନମ୍ବର ମାଗବାରକେ ଆପଣ ନାଇଁ ଚାହୁଁନ୍ ଆଜ୍ଞା। କାଁ କରି ବଏଲେ ସମସ୍ତଙ୍କର ମନକେ, ଗୁଟେ ସାମ୍ବାଦିକ ହଉ କି ୟୁଟ୍ୟୁବର ହଉ, ସମକିରର ମନକେ ସନ୍ତୋଷ କରି କରି ବାଟ ଚାଲି ନାଇଁ ପାରେ। ଅନେକ ଲୋକ ବିରୋଧୀ ବି ଅଛନ୍, ଫୋନମାନେ ଆସଲେ ରହି ଶୁଇ ନାଇଁ ହଏ ବୋଲିକରି ମୋର ନମ୍ବର ଆପଣମାନକୁ ନାଇଁ ଦେବାର୍। ଆର୍ ଯେନ୍ ଆଜ୍ଞାମାନେ ଫୋନ କରୁଛନ୍, ଜଣେ ଯାହାକେ ଫୋନ କରୁଛନ୍, ସେ ପିଲାଟା ବି ବିଏସସି ଷ୍ଟୁଡେଣ୍ଟ, ଗୁଡ଼ାଏ ଗୁଡ଼ାଏ ଶିକ୍ଷାଗତ ଯୋଗ୍ୟତା ତାର ଅଛେ, କିନ୍ତୁ ସେ ଗୁସେ ଆଜ୍ଞା ଆପଣ କଲା ପରେ ଆପଣମାନେ ତୁମେ ତାମେ ବୋଲିକରି ଯେନ୍ ଗୁଟେ ଭାବନା ଦେଇଛନ୍, ଗୁଟେ ସଂକୀର୍ଣ୍ଣ ମନୋବୃତ୍ତିର କଥା କହୁଛନ୍ ଆଜ୍ଞା। ଏଥୁ ଗୁଟେ କଥା ଅଛେ ଆମର ଇଂରାଜୀରେ, "Give respect and take respect"। ଆପଣ ଯେପରି ବ୍ୟବହାର ଆଶା କରୁଛନ୍ତି, ଅନ୍ୟକୁ ସେପରି ଦେଖାନ୍ତୁ। ଆମେ ଚାହିଁଲେ ମନ୍ତ୍ରୀ ନମ୍ବର ଆନି ପାରସୁଁ, ଆର୍ ୟୁଟ୍ୟୁବର ଗୁଟେ କିଏ ବୋଲିକରି ଆପଣ ଫୋନ କରିକରି ୟୁଟ୍ୟୁବ ବାଲାର ନମ୍ବର ଦଉନ୍ ବୋଲୁଛନ୍। ମୁଇଁ ତ କହେମି, ଇଟା ଗୁଟେ ନୀଚ ଭାବନାର କର୍ତ୍ତବ୍ୟ କରୁଛନ୍ ଆଜ୍ଞା। ଇ ପ୍ରକାର ମନୋଭାବରୁ ଦୂରୀଭୂତ ରହୁନ୍। ଚାଷୀମାନଙ୍କର ସହଯୋଗ ଲାଗି ଆପଣମାନେ ଯେନ୍ ଦୁକାନକେ ଯାଇକରି ଧାନ କିନୁଛନ୍, ଯେ ସେହି ଧାନରୁ 35 ଟଙ୍କା, 45 ଟଙ୍କା ରେଟରେ ନାଇଁ ଆନିକରି 24 ଟଙ୍କାରେ ଆପଣ ପାଇପାରବେ। ମୋର୍ ଧାନ ବି ବିକ୍ରି ହେବା ଆର୍ ଆପଣ ସୁବିଧାରେ ବୁନି କାଟି ବି ପାରବେ। ଇଟା ଖାଲି ଗୁଟେ ମୋର୍ ଲକ୍ଷ୍ୟ ଏ। ଛତିଶଗଡ଼ନୁ ଆଜ୍ଞାମାନେ ଆସିକରି ଧାନ ନଉଛନ୍ ଆଜ୍ଞା। ଛତିଶଗଡ଼ନୁ ଆସୁଛନ୍, ଭୁତେଲଡିହିରୁ ଆଜ୍ଞାମାନେ କିଛି ହେଇଥିଲେ କୁଣ୍ଟୁଲେ 1.5 କୁଇଣ୍ଟଲ ନେଇଛନ୍, 20 ପ୍ୟାକେଟ ବିକ୍ରି ହେଇଛେ। ଆର୍ ବାକି ଧାନ 50 ପ୍ୟାକେଟ ଧାନ ବର୍ତ୍ତମାନ ବି ରଖା ହେଇଛେ। ତେଲ୍ ଯାହାକେ ବି ଦରକାର ଅଛେ ସୁରଜ ଧାନଟା, ଆପଣମାନେ ଆସିକରି 24 ଟଙ୍କାର ମୂଲ୍ୟରେ ଆମର୍ନୁ ନେଇ ପାରବେ। ଇ ଭିଡିଓଟା ଆପଣମାନେ ପ୍ରତ୍ୟେକ ଚାଷୀମାନକୁ ଟିକେ ସେୟାର କରୁନ୍, ଯଦ୍ୱାରା କି ସମସ୍ତେ ସୁବିଧା ସୁଯୋଗ ପାଇପାରବେ। ଇ ଗୁଟେ ଲକ୍ଷ୍ୟ ହିଁ ଆମର ରହୁଛେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।